Hello everyone, welcome back to our channel. ଆପଣ ସମସ୍ତଙ୍କେ ନମସ୍କାର। ଆଉ ଆଜି ଅଛେ ଆମର୍ ମୁନ୍‌ର 1.5 ବର୍ଷର ଇଞ୍ଜେକ୍ସନ୍ ସବୁ। ତ ଏଖେନ୍ ତାକେ ଇଟା ମୁଇଁ ସକାଳୁ ଜଲଖିଆଟା କରେଇ ଦଉଛେଁ। ଆଉ ଖାଇସାରଲା ପରେ ଆମେ ଯିମୁ ମୁନ୍‌ର ଇଞ୍ଜେକ୍ସନ୍ ଲାଗି। ତ ଚାଲୁନ୍ ଦେଖମା ସେ କେନ୍ତା ଖାଉଛେ। ନେକ୍ସଟ ଆମେ ଯିମୁ ଅଙ୍ଗନବାଡ଼ି, ତାର୍ ଇଞ୍ଜେକ୍ସନ୍ ଅଛେ। ଭଲ୍ ଲାଗୁଛେ? ହଁ? ଏ ଦେ ନାନା ଅଛି। ନାନା ଦେଇଛେଁ, ଧର୍। ଏ ଦେ ନାନା ଅଛି, ନାନା। ଧର୍। ନା ଖାଉ। ଏବେ ଇଟା ନାସ୍ତା ସରିଗଲା। ତାରପରେ ଇଟା ଦେଖୁନ୍, ଆମର୍ ଯେନ୍ ମା ଆଉ ଛୁଆମାନଙ୍କର ସୁରକ୍ଷା ଯେନ୍ ଖାତାଟା ଥିସି, ସେଟା ଧରିକି ଆମେ ଏଖେନ୍ ଯିମୁ ଅଙ୍ଗନବାଡ଼ି। ଆଉ ସେନେ ଆଜି ମୁନ୍‌ର ଇଞ୍ଜେକ୍ସନ୍ ଦିଆହେବା। କଦେ, 1, 2, 9, ସିଧା 9। ଦାଦାକେ ଟାଟା କରିଦେ। ଟାଟା। ଟାଟା କର। ଟାଟା କର। ଯିମା, ଚୁଟ୍ ଦେମା। ଚଲ। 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 ଏଖେନ୍ ଇଟା ପହଞ୍ଚି ଗଲୁନ ଅଙ୍ଗନବାଡ଼ି। ଆଉ ଦେଖୁନ୍, ଇନେ ସମସ୍ତେ ତାଙ୍କର୍ ଡ୍ୟୁଟିରେ ଅଛନ୍। ଆଉ ଇଟା ନର୍ସ ମ୍ୟାଡମ୍, ଆଶା ଦିଦି ମାନେ ଆଉ ଅଙ୍ଗନବାଡ଼ିର ଯେନ୍ ଟିଚର୍ ଥିସନ୍, ଆଉ କିଛି ଛୁଆମାନେ ଫେର୍ ଇଆଡ଼େ ଖେଲୁଛନ୍। ମୁନ୍ ଫେର୍ ସମସ୍ତଙ୍କେ ଦେଖୁଛେ ଖେଲବାରଟା। ଆଉ ଟିକେ ଅଛି, ଆଉ ଟିକେ ଅଛି। ଭଲ ଲାଗିଲା? ଭଲ ଲାଗିଲା। ଏତ୍କି ଟାଇମ୍ ତକ୍ ତ ସେ ଟିକେ ହସୁଥିଲା, କିନ୍ତୁ ଯେନ୍ତା କି ଇଞ୍ଜେକ୍ସନ୍ ଦେଇଦେଲେ ଟିକେ କାନ୍ଦଲା। ଆଉ ଦେଖୁନ୍, ଏଖେନ୍ ଇଟା ତାର୍ କନ୍ଦାରଡ଼ା ଟିକେ ଚାଲିଛେ। ଇଞ୍ଜେକ୍ସନ୍ ଦେଲେ ତ ସବୁ ଛୁଆ ହିଁ ତ କାନ୍ଦ୍ବେ, କିନ୍ତୁ କାଁ କର୍ମା, ଦେବାର୍କେ ଫେର୍ ତ ପଡ଼୍ସି, ହେଥିର୍ଲାଗି ଇଟା ଆମେ ଦଉଛୁଁ ଏଖେନ୍ ଇଟା। ମତେ ଫେର୍ ଭଲ୍ ନି ଲାଗେ, ଆଉ ମାହି ବେଲର୍ କଥା ଫେର୍ ମନେ ପଡ଼ିଯିସି। ମାହି ଯେତେବେଲେ ଛୋଟ୍ ଥିଲା, ତାକେ ଯେତେବେଲେ ଇଞ୍ଜେକ୍ସନ୍ ଦଉଥିଲେ, ସବୁବେଲେ ତାର୍ ବାପା ହିଁ ଧରୁଥିଲେ। ମତେ ବହୁତ୍ ଡର୍ ଲାଗୁଥିଲା, କିନ୍ତୁ ଏଖେନ୍ ବାଧ୍ୟ ହେଇକି ମତେ ହିଁ ସବୁ କରବାର୍ ଲାଗି ପଡୁଛେ। କାଁ କର୍ମା, ନି ଦେଲେ ଫେର୍ ନି ଚଲେ। ମୁଇଁ ଖାଲି ଭିଡିଓରେ ଗୁଟେ ଇଞ୍ଜେକ୍ସନ୍‌ଟା ଦେଖାଲି, ଆକ୍ଚୁଆଲି ତିନିଟା ଇଞ୍ଜେକ୍ସନ୍ ଦିଆହେଲା ଆଉ ବହୁତ୍ ଟିକେ କାନ୍ଦୁଥିଲା, କିନ୍ତୁ କାଁ କର୍ମା, ଦେଇ ତ ଲାଗ୍ବା। ଆଉ ଲାଷ୍ଟରେ ଦେଖୁନ୍, ଛୁଆମାନେ କେନ୍ତା ଭୁଲି ଯିସନ୍। ଆଉ ଯେତେବେଲେ ଇଞ୍ଜେକ୍ସନ୍ ଦିଆହେଲା, ବହୁତ୍ କାନ୍ଦଲା, କିନ୍ତୁ କିଛି ସମୟ ପରେ, 10 ମିନିଟ୍ ବାଦ୍ ପୁରା ଖେଲୁଛେ ଏଖେନ୍। ଆଉ ଇତାର୍ ପରେ ଆମେ ଏଖେନ୍ ଘରକେ ପଲାମୁ। ତ ଆଜିର୍ ଭିଡିଓରେ ଏତ୍କି ନ। ତ ରହିଲି, ନମସ୍କାର।